ହାଏ ଫ୍ରେଣ୍ଡସ୍, welcome. Sairaj Odia ଭ୍ଲଗ୍ ଚ୍ୟାନେଲ୍ରେ ଆପଣ ସମସ୍ତଙ୍କୁ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ କିଛି ନୂଆ ଘଟଣା। ଆପଣମାନେ ଦେଖିଥିବେ, ଇଟା ଆମର୍ ବାରିଆଡ଼୍, ଇନେ ଆମର୍ ଆମ୍ ଗଛ୍ ଅଛେ। ଆଉ ଟିକେ ଧୁକା ପବନ ହେଇଗଲା ଯେ ଛୁଆ ପିଲା ଦେଖୁନ୍ ଆମ୍ ବେଟ୍ବାର୍ ଲାଗି ଦୌଡ଼ି ଯାଇଛନ୍। ପୁରା ଧୁକା ନି ଆସ୍ବାର୍ ତାଲି ଇଟା ଆରମ୍ଭ ହଉଛେ। ଆଉ ଏତେ ଏତେ ଆମ୍ ପଡ଼ିଛେ, ଏତ୍କି ରେଡ଼ି ହେଇଗଲେନ ଆମ୍ ବେଟ୍ବାର୍ ଲାଗି। ଆଉ ଛୁଆମାନେ କେଡ଼େ ଖୁସିରେ ଦୌଡ଼ି ଦୌଡ଼ି ଆମ୍ ବେଟୁଛନ୍। ଆଉ ଦେଖୁନ୍, ଧୁକା ପବନ ଟିକେ ଟିକେ ଆରମ୍ଭ ହେଇ ବସ୍ଲାନ। ଆପଣମାନଙ୍କୁ ଯଦି ମୋର୍ ଚ୍ୟାନେଲ୍ ଭଲ୍ ଲାଗ୍ବା, ଲାଇକ୍ଟେ କରବେ। ଆରୁ ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ ଦେଖୁଛନ୍, ସେମାନେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ଯଦି ବେଲ୍ ଆଇକନ୍କେ ଦବେଇ ଦେବେ ବେଲେ ମୁଇଁ ଯେନ୍ ଭିଡ଼ିଓ ବି ଅପଲୋଡ଼ କରମି, ସବୁ ଆପଣଙ୍କର ଯେ ମୋବାଇଲ୍କେ ଆସ୍ବା, ଆପଣମାନେ ଦେଖିପାରବେ। ଆଉ ମୁଇଁ ଦେଖୁନ୍ ଇଟା କେନ୍ତା ଘଟଣା। ଇଟା ଲକଡାଉନ୍ ହେଲା ବୋଲି ଛୁଆମାନେ ପଢ଼ାପୁଢ଼ି ସବୁ ବନ୍ଦ କରିଦେଲେ। ଆଉ ରାତି ଅଧରେ ଇଟା କୁଢ଼ି କାଚି ଖେଲୁଛନ୍ ପୁତଲି କନା। ଆଉ ଏମାନଙ୍କର ମଜା କହନି ନ, ପଢ଼ବାର୍କେ ବିଲକୁଲ ଧ୍ୟାନ ନି ଦଉଛନ୍। ଦେଖୁନ୍, ଇଟା ରାତ୍ ହେଇଛେ ଇହାଦେ, ସନ୍ଧ୍ୟା 7:30, 8 ବାଜଲାନ, ମାନେ ଖେଲା କୁଦାରେ ଅଛନ୍। ମତେ ଦେଖ, ଆଉ ସାଇକେ ଦେଖ। ଦେଖ, ଇଟା ଆମର୍ ଆୟୁଷ କେନ୍ତା କରୁଛନ୍। ଆର୍ କାଲି ରାତିର୍ ଘଟଣା ଦେଖୁନ୍, ଇଟା କାର୍ ଘରେ ହେସି ଯେ। ଆଉ ବର୍ଷାରେ ଟିକେ ଟିକେ ଭିଜିଗଲା, ଆମ୍ବୁଲ୍ ଶୁଖେଇଥିନୁ ବୋଲି ଇଟା ସବୁ ଆମ୍ବୁଲ୍କେ ଚୁପୁଛୁଁ ଶୁଖବାର୍ ଲାଗି। ରାତିରେ ଇଟାକେ ପଙ୍ଖା ପାଖେ ଟିକେ ରଖିଦେମୁ, ସବୁ କୋଇଲି ବାହାର କରିଦେଲୁନ। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଟିକେ ଟିକେ ସେୟାର କରିଦେବେ। କାହିଁ ଲାଗି ଆମ୍ ଛାଞ୍ଚବାର୍ ଲାଗି ସମସ୍ତେ କଧରିସନ୍। ଆଉ ଆମ୍ବୁଲ୍ଟା ଯଦି ଆପଣଙ୍କର ଘରେ ଥିବା ବେଲେ ଆପଣ 12 ମାସ ୟୁଜ୍ କରିପାରବେ। ସେଥିର୍ଲାଗି ଆମେ ସମସ୍ତେ ଆମ୍ବୁଲ୍ ମାନେ କରି କରି ରଖିଥିସୁଁ। ଦେଖୁନ୍, ଏତ୍କିଟି ଆମ୍ବୁଲ୍ ମୁଇଁ ରଖିଛେଁ। ବର୍ଷ ସାରା ଇଟା ବ୍ୟବହାର କରସୁଁ। ଆମ୍ବିଲ୍ ରାନ୍ଧଲେ, ମାଛ୍ ରାନ୍ଧଲେ, ଡାଲ୍ ରାନ୍ଧଲେ। ଛୁଆମାନେ ପଢ଼ବାର୍ ନି ବଏଲା କି ଛୁଆ ଦେଖୁଛ ବଇସି ପଡ଼ଲାନ ପଢ଼ବାର୍ ଲାଗି। ଆଉ ଯେନେ ଲୋକ୍ ବାକ୍ କଥାବାର୍ତ୍ତା ହଉଛନ୍, ସେନେ ପାଠ୍ ପରେ ଆସ୍ବା, ସେଥିର୍ଲାଗି ସେନ୍କେ ପଢ଼ବାର୍ ଲାଗି ଧରି ଯାଇଛେ। ଏଟା ପାଠ୍ ପଢ଼ବା ଯେ। ମତେ ଡର ଲାଗ।